ଜୁହାର। ଆଜି ସମ୍ବଲପୁରୀ ଥି ଦୁଇ ପଦ୍ କହେବାର୍ ଲାଗି ଚାହୁଁଛେ। ଆଜିକା ଆକ୍ଚୁଆଲି ସମ୍ବଲପୁରୀ ଥି ଭ୍ଲଗ୍ଟା ମୁଇଁ ଷ୍ଟାର୍ଟ କରିଛେ। ଆଜି ହଉଛି ଯେହେତୁ ସମ୍ବଲପୁରୀ ଦିନ, ତ ମୁଇଁ ଭାବଲି ମୁଇଁ ତ ପୁରାପୁରି ଭଲ୍ ଭାବରେ କହି ନାଇଁ ଜାନେ, କିନ୍ତୁ ଯେତ୍କି ବି ଜାନସି ସେ ହିସାବରେ କହେମି ବୋଲି ଭାବଲି। ଆଉ ସମ୍ବଲପୁରୀ ଇଥିର୍ ଲାଗି ଜାନିଛେ ଯେ ମୋର୍ ମା ଘର ସାଇଡ୍ ହଉଛନ୍ ସମ୍ବଲପୁରିଆ, ଆଉ ବାପା ଘର ସାଇଡ୍ ହଉଛନ୍ ବ୍ରହ୍ମପୁର ସାଇଡ୍ର। ତ କିଛି କିଛି ସମ୍ବଲପୁରୀ କଥା ବୋଲେ ସବୁ ଜାନିଛେ, ଲେକିନ୍ ଆପଣମାନଙ୍କୁ କେନ୍ତା ଶୁଭା ଯାଉଥିବା ହେଟା ମୁଇଁ କହି ନାଇଁ ପାରେ। ଲେକିନ୍ ସମ୍ବଲପୁରୀ ଥି ମୁଇଁ ବହୁତ କମ୍ କଥା କହେସି। ଯେତେବେଲେ କେନ୍ ସମ୍ବଲପୁରୀ ଲୋକକେ ଗୋଟେ ଭେଟି ଯାଏସି, ମୁଇଁ ସେତେବେଲେ ହିଁ କହେସି। ଆଉ ନାହେଲେ ସମ୍ବଲପୁରୀ କଥା ମୁଇଁ ଆକ୍ଚୁଆଲି ଇ କଥାଟା ବେଶୀ କହେସି। ଯେତେବେଲେ ସମ୍ବଲପୁରୀ ଲୋକ୍ ଗୁଟେକେ ଭେଟି ଯାଏସି, ତ ମୁଇଁ ତା ସାଙ୍ଗେ ସମ୍ବଲପୁରୀ ଥି କଥା ଲାଗ୍ସି। ତ ହେନ୍ତା, ତ ଯେହେତୁ ହଉଛି ଆଜି ସମ୍ବଲପୁରୀ ଦିନ, ଆଉ ମୁଇଁ ତ ବେଶୀ କିଛି ବିଷୟ ଥି ନାଇଁ ଜାନି ଇ ସମ୍ବଲପୁରୀ, ତ ଯେତ୍କି ବି ଜାନିଛେ, ଜଷ୍ଟ ଭାବଲି ଗୁଟେ ଭ୍ଲଗ୍ଟେ ଷ୍ଟାର୍ଟ କରିଦେମି ମୁଇଁ। ଆଉ ଯେହେତୁ ସମ୍ବଲପୁରୀ ଦିବସ ଆଜି, ତ ଆମେ ସମସ୍ତେ ଜାଣିଛେ ଶ୍ରୀ ସତ୍ୟନାରାୟଣ ବୋହିଦାରଙ୍କ ଜନ୍ମଦିନ ହିସାବରେ ଆମେ ଅଗଷ୍ଟ 1 ତାରିଖକେ ସମ୍ବଲପୁରୀ ଦିନ ହିସାବରେ ଆମେ ମାନେ ମାନୁଛୁ। ତ ଛୋଟ ବେଲୁ ଅଭାବ ଅନଟନ ବି ସହିକିନା ବି, ଆଉ ଆମେ ମାନେ ମୁଇଁ ତାଙ୍କର ବିଷୟରେ ଏତ୍କି ବି କିଛି ନାଇଁ ଜାନି ଯେ ସିଏ ଚେଷ୍ଟା କରିଥିଲେ ବୋଲି ହିଁ ଆଜି ଆମେ ଅଗଷ୍ଟ 1 ତାରିଖକେ ଆମେ ସମ୍ବଲପୁରୀ ଦିନ ହିସାବରେ ଆମେ ମାନେ ମାନି ପାରୁଛୁଁ। ତ ସମ୍ବଲପୁରୀ ଭାଷା ପ୍ରତି ତାଙ୍କର ବହୁତ ଗୁଟେ ୱିକନେସ୍ ଥିଲା। ସମ୍ବଲପୁରୀ ଭାଷାକେ ଗୁଟେ ସ୍ୱତନ୍ତ୍ର ଭାଷା ହିସାବରେ ଗଢ଼ବାର୍ ଲାଗି ତାଙ୍କର ଚେଷ୍ଟା ଥିଲା, ଯେନ୍ଟାକି ସେ ସଫଲ କରିପାରିଥିଲେ ତାଙ୍କର ସାଧନା ଲାଗି। ଆଉ ଯେତେବେଲେ ସେ ସମ୍ବଲପୁରରେ ରହୁଥିଲେ ନା, ସମ୍ବଲପୁରର ପାଣି, ପବନ, ଡଙ୍ଗର, ପାହାଡ଼, ଇ ସବୁକେ ନେଇକିନା ସେ ସାହିତ୍ୟ ସାଧନା କରୁଥିଲେ। ଯେତେବେଲେ ଯାହାକେ ଦେଖୁଥିଲେ, ସମ୍ବଲପୁରୀ ପିନ୍ଧ, ସମ୍ବଲପୁରୀ ଗାଅ, ସମ୍ବଲପୁରୀ କହ, ଇ ସବୁ ସେ ଚେତେଇ ଦଉଥିଲେ। ଆଉ ଯଦି ଯେତେବେଲେ ଜାଣୁଥିଲେ, ଯଦି ସମ୍ବଲପୁରୀ ଥି ଜଣେ ଲେଖାଲେଖି କରୁଛେ, ସେ ତାକୁ ଭେଟି କରି ବହୁତ ପ୍ରୋତ୍ସାହିତ କରୁଥିଲେ। ତ ବେଶୀ ତ କିଛି ନାଇଁ ଜାନି ମୁଇଁ ତାଙ୍କର ବିଷୟରେ, ଯେତ୍କି ବି ଜାନିଛେ ମୁଇଁ ଗୁଟେ ଭ୍ଲଗ୍ ହିସାବରେ ମୁଇଁ ମୋର୍ ମନର୍ କଥା ସେୟାର କରିଛେ। ତ ଦେଖୁନ୍ ଫ୍ରେଣ୍ଡ, ଇଟା ମୁଇଁ ବନାମି ଚାଉଲ୍ ବରା। ତ ମୁଇଁ କାଣା ନେଇଛେ ନା, ଟିକେ ଅରୁଆ ଚାଉଲ୍ ନେଇଛେ, ଆଉ ବିରି ଟିକେ କମ୍ ନେଇଛେ, ଆଉ ମୁଇଁ ତାକେ 4-5 ଘଣ୍ଟା ବତରେଇ ଗ୍ରାଇଣ୍ଡିଙ୍ଗ କରିଦେଇଛେ, ଗୁଟେ ସ୍ମୁଥ୍ ପେଷ୍ଟ ବନେଇଛେ, ଆଉ ସେଥିରେ ଭୃସଙ୍ଗ ପତ୍ର ପକେଇକିନା କରିଛେ। ଆଉ ଇଟା ବନାମି ଟମାଟୋ ଚଟନି, ତ ଯେନ୍ତା କହେସନ୍ ପାତଲଘଣ୍ଟା ଚଟନି। ତ ଇଟା, ତାପରେ ଇଟା ରଖିଛେ ତେନ୍ତେଲ୍ ଚଟନି କରବାର୍ ଲାଗି, ଯେନ୍ଟା କି ଚାଉଲ୍ ବରାରେ ଦୁଇଟା ଯାକ ଚଟନି ବହୁତ ଦରକାର ଆମର୍। ଆଉ ଦେଖୁନ୍, ତେନ୍ତେଲ୍ ଚଟନିରେ ଇଟା ପକାମି, ଅଦା ରସୁଣ ଛେଚିକି ପକେଇ ଦେଇଛେ, ଆଉ ଟମାଟର ଆଉ ମିର୍ଚା ଚିଟକି ଥିତି, ଲେକିନ୍ ପଛେ ଚିଟକିବି ମିର୍ଚା। ଆଉ